ହ୍ୟାଲୋ ସାଙ୍ଗମାନେ, ଆଜି ଆମେ ବନେଇମୁ ଚନା ଲିଆ। ଇଟା ଖୁବ୍ ଇଜି ରେସିପି ଏ। ଇଟାକେ ତମେ ଘରେ ବି ଟ୍ରାଏ କରିପାରବ। ଇଟା ଖାଲି ଦୁଇଟା ଇନଗ୍ରିଡ଼ିଏଣ୍ଟ ନେ ଇଟା ବନେଇ ହେସି। ଏବେ ତମେ ଦେଖ, ଆମେ କେନ୍ତା କରି ବନେଇମୁ ଇ ନାକ୍ ଚନା ଲିଆ। ଇଟା ବନେଇବା କାଜେ ଆମକେ ଦରକାର ନାକ୍ ଚନା, ଆର୍ ଆମକେ ନୁଣ ଦରକାର। ନୁଣକେ ମୁଇଁ ବାରିକ ପିସି ଦେଇଛେଁ, ହେଥିର୍ କାଜେ ଇଟା ଟିକେ ସାନ ସାନ ଦିଶୁଛେ। ଏବେ ଗ୍ୟାସ୍ ଅନ୍ କରି କରି ଗ୍ୟାସ୍କେ ହାଇ ଫ୍ଲେମ୍ ନେ ରଖବେ ଆର୍ ଟିକେ କଢ଼େଇ ଗୋଟେ ରଖିକରି ତାର୍ ଉପରେ ନୁଣ ପକେଇଦେବେ। ଯେତେବେଲେ ନୁଣ ଗରମ ହେଇଯିବା, ହାତ ରଖିକରି ଟିକେ ଚେକ୍ କରବ। ଏବେ ନୁଣ ଗରମ ହେଇଗଲା ନା, ଏବେ ତାର୍ ଉପରେ ଆମେ ଟିକେ ଟିକେ କରି ଚନା ପକେମୁ। ଏବେ ଟିକେ ଆମେ ଇଟାକେ ହଲଉଥିମୁ। ଯେତେବେଲେ ଇଟା ହେଇଯିବା, ଆମେ ଇଟାକେ କାଢ଼ମୁ। ହଲଉଥିମୁ ଏବେ ଇଟାକେ, ନାଇଁ ହଲେଇଲେ ଇଟା ବନେ କରି ଭାଜେ ନାଇଁ, ପଛେ ଲିଆ ବନେ ନାଇଁ ଲାଗେ। ଏବେ ଟିକେ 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 କରି ହଲଉଥିବ। ଇଟା ଖୁବ୍ ଇଜି ରେସିପି ଏ, ଇଟା ଖୁବ୍ ଟେଷ୍ଟ ଲାଗ୍ସି ସାଙ୍ଗମାନେ। ବନେ କରି ଟିକେ ହଲଉଥିବ ଇଟାକେ। ଏବେ ଯେତେବେଲେ ଇଟା ହେଇଯିବା, ଇଟା ଟିକେ ଟିକେ ହଉଛେ ନା, ଏବେ ଆମେ ଇଟାକେ କାଢ଼ମୁ। ଇଟା ଖୁବ୍ ସୁନ୍ଦର ଏ, ଇଟା ଖୁବ୍ ଟେଷ୍ଟି ଲାଗ୍ସି ଇ ରେସିପି। ଏବେ ଆମେ ଇଟାକେ ବାହାର କରିନୁ। ଏନ୍ତା କରି ଟିକେ କରବ କି ନୁନ୍ ସଙ୍ଗେ ବାହାର ନାଇଁ ଆସେ। ଏ ନାକ୍ ଚନା ହେଇଗଲା ନା, ଫାର୍ଷ୍ଟ ଥର କରବ ଇଟା ଟିକେ ଲେଟ୍ ଲାଗ୍ବା, ଯେତେବେଲେ ତମେ ସେକେଣ୍ଡ ଥର କରବ ଇଟା ଜଲ୍ଦି ହେଇଯିବା। ଦେଖ କେତେ ଜଲ୍ଦି ହଉଛେ ଇଟା, କେତେ ଜଲ୍ଦି ଇଟା ହେଇଯାଉଛେ। ଇଟା ଏଥିର୍ କାଜେ, କେଁ କାଜେ ନୁନ୍ ଆଗରୁ ଖୁବ୍ ଗରମ ହେଇଗଲା ନା, ହେଥିର୍ କାଜେ ଇଟା ଜଲ୍ଦି ଜଲ୍ଦି ହଉଛେ। ଦେଖ, ଇଟା କେତେ ସୁନ୍ଦର କରି କେତେ ଜଲ୍ଦି ହଉଛେ ସାଙ୍ଗମାନେ। ଆମେ ଇଟାକେ ବାହାର କରି କରି, thank you ସାଙ୍ଗମାନେ, ତମେ ଭିଡ଼ିଓକେ ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖଲ, thank you. ତମକେ ଏନ୍ତା ରେସିପି ମାନେ ବନେ ଲାଗ୍ସି ବେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍ତୁ ଆର୍ ନୋଟିଫିକେସନ୍ କାଜେ ଇ ବେଲ୍ ଆଇକନ୍କେ ଦବାନ୍ତୁ। ବାଏ ବାଏ ସାଙ୍ଗମାନେ।